ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ। ଆଜିର୍ ଭିଡ଼ିଓରେ ଇଟା ଟାଇମ୍ ହେଇଗଲାନ 5 ବାଜିଛେ, ଇଟା 5, 5:30 ଆଡ଼େ ହେଇ ଆସ୍ଲାନ। ଆରୁ ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ ଇନୁ। ଆରୁ ଆଜି ହଉଛି କାଏଁ ବାର ଗା ଇଟା, ଆଜି ହଉଛି ଶନିବାର ଆଉ ତାରିଖ ହଉଛି 4 ତାରିଖ। ଇଟା ନିନି ଶୁଇଛେ, ତେଲେ ମୁଇଁ ଉଠଲିନ ବନେ ବେଲୁ ମୋର୍ କାମ୍ କୁମା ବି ସାରଲିନ। ଆରୁ ଇଟା ନିନିକେ ଉଠେଇ ଆସିଛେଁ ଟିକେ। ସେ ଉଠୁନ୍ ସାରିକେ ଉଠାବା ବେଲେ ନାଇଁ ଉଠେ। ସୂର୍ଯ୍ୟ ମହାପ୍ରଭୁ ଇଟା ଆସି ବସଲେନ ଟିକେ ଟିକେ। ଆଉ ମୁଇଁ ଉପରକେ ଆସିଛେଁ ଇଟା ଆଉ ଥରେ, କାଏଁ ଥିଲା କି ତେଲ୍ ଟିକେ ଲଗାମି ବୋଲିକିରି। ଆରୁ ଆମର୍ ମନ୍ଦାର ଗଛ୍ ତ କାଲି କାଟି ଦିଆ ହେଲା, କେତେ ମେଲା ଦିଶୁଛେ ଦେଖେଇ ଦଉଛେଁ। ଆରୁ କାଲି ରାତିରେ ଭିଡ଼ିଓ ଟିକେ କରିଥିଲି, ସକାଲୁ ନାଇଁ କଲି, ଏଇ ସେ କାଟଲା ବେଲେ କରିଥିଲି ଯାହା। ଦେଖେଇ ଦଉଛେଁ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଜି ବହୁତ୍ କାମ୍ ଦାମ୍ ଅଛେ ଭଲିଆ ଲାଗୁଛେ। ମିଟିଂ ପତର୍, କୁନୁଆ ବି ଆସବାର୍ ଅଛି କି କୁନୁଆ ଆସିଛନ୍ କାଣା ଯେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଫୋନ୍ ଫାନ୍ ନାଇଁ ଆସବାର୍ ତେଲ୍ କୁନୁଆ ଆସବାର୍ ଲାଗି। ଦେଖେଇ ଦଉଛେଁ, ମନ୍ଦାର ଗଛ୍ କାଟିଦେଲା, କେତେ ମେଲା ଦିଶୁଛେ ଯେ। ଇନେ ଯେନ୍ ମୋର୍ ଭିଡ଼ିଓରେ ଯେନ୍ ମାନେ କଣ୍ଟିନ୍ୟୁ ରହେସନ୍, ଦେଖସନ୍, ସେମାନେ ଜାନିପାରବେ, ଇନେ ଆମର୍ ମନ୍ଦାର ଗଛ୍ ଘି କଲର୍ ଆଉ ଲାଲ୍ କଲର୍‌ର ଥିଲା, ଯେନ୍ଟା କି ଏବେ ନାଇଁନ। ଆମ୍ ଟିକେ ଟିକେ ହେଟା ୟେଲୋ ହେଇ ବସଲାନ, ପାଚି ବସଲାନ ଧୀରେ ଧୀରେ। ତେଲ୍ ତୁଲା ମାଖିକରି ପୁରା ଚିକନ୍ ଚାକନ୍, ଚିକନ୍ ଚାକନ୍। ତାପରେ ମୋର୍ ଭୂତମୁଡ଼ିକେ ଇଟା ମଖାମି ଉଠଲାନ, ତାହାକେ ମଖେଇ ଦେଲେ। ସକାଲୁ ଏକା ମାଖଲେ ତିଲ୍ ଭଲ୍। ଭଲ୍ ବେଲେ କାଣା କି ଥଣ୍ଡା ପାଗଟା ଥିସି କିନି, ଝାଲ୍ ଝୁଲା ମୁଡ଼େ ନି ଦେଇଥାଏ ବେଲେ ହେଥିର୍ ଲାଗି ଭଲ୍ ବୋଲଛେଁ। ଆରୁ ଝାଲ୍ ଦେଇଦେଲେ ତେଲ୍ ମାଖଲେ ପିଚି ପିଚି ଚିପ୍ ଚିପ୍ ଲାଗ୍ସି, ଭଲ୍ ନାଇଁ ଲାଗବା। ସଗୁନ୍ ମା ମାନେ ଆମର୍ ନିକେ ଆସି ସାଇଲେନ, କୁନୁଆ, ତାର୍ ବାପା, ସଗୁନ୍। ଆରୁ ଇଟା ତ କିଏ ଯେ ଟିକେ ଯିବେ, ମିଟିଂ ଅଛି ଆମର୍, ଯିମା। କାଁ କର୍ମା, ନି ଗଲେ ନି ଚଲେ। ଆରୁ ହେଟା ଭାତ୍ ଦାଇଲ୍ ହେଇଗଲାନ। ଆଇଲେ ଫିର୍ ଯାହା ରନ୍ଧା ବଢ଼ା କର୍ମା ଆରୁ। ସମସ୍ତେ ଯାଇଥିଲେନ ବେଲେ ମୁଇଁ, ମୋର୍ ଭାଇମାନେ ଆସ୍ଲେ ବେଲେ ଲେଟ୍ ନି ହେଇଯାଏସି କେଁ, ବେଲେ ଶମ୍ଭୁ ଭାଇକେ ଚାଲ୍ ଫିର୍ ମତେ ନେଇ ଛାଡ଼୍ ବୋଇଲି। ତରାରେ ବି ଇଟା ମିଟିଂ ଗଲୁ, ଆରୁ ଶମ୍ଭୁ ଭାଇ ସାଙ୍ଗେ ଏଟା ଗଲି। ତାପରେ ପଲେଇ ଆସ୍ମି ବୋଲି ଭାବୁଥିନି, କାହିଁ ପଲେଇ ଆସି ପାରବ, ଲେଟ୍ରେ ଯିବ ତ କେତେ କଥା ଶୁନବ। ଆରୁ ଦିନ ବେଲେ ହେସିନ କାଁ କର୍ମା, ଭୁଲ୍ ହେଇଥିଲେ ଯେ ଯିଏ ଜାଣା କହେଲେ ବି ସହେମା, ଭୁଲ୍ ନି ହେଇଥିଲେ ସିନା। ଆର୍ ଏଟା ଫିର୍ ଚାଲୁ, CRP ଶାଢ଼ୀଟା ଚେଞ୍ଜ କରିକିରି ଫିର୍ ହାଉସ୍ ୱାଇଫ୍ ଶାଢ଼ୀଟା ପିନ୍ଧିଦଉଁ। ଆରୁ ପୁରା ବାହାରେ କେତେ ଖରା କରୁଛେ ଯେ ରାନ୍ଧବାର୍ଟା ବୁଆ ନାଇଁ କହନ। ରନ୍ଧା ବଢ଼ା ଟିକେ କରୁଁ ଜଲ୍ଦି। ଖାନା ପିନା ଫିର୍ କୁନୁଆ ପାତି ମାନଙ୍କୁ ଆର୍ କେତେ ବେଲ୍ ହେଇଯିବା ନି ହେଲେ ଜଲ୍ଦି। ଯା ରେ ନନି, ତୋର୍ ଦାଦାଜୀକେ ଜୁହାର୍ ଟିକେ କରବୁ ଯା। କହିଦେ କିଏ ଯେତି। କିଏ ଆଇଛି, ମୁଁ ଟିକେ ଭଲ କରି ଦେଖେ। ତା ଦେହ କେମିତି ଲାଗୁଛି? ମତେ ଟିକେ ଭଲ ଲାଗୁଛି କି କେମିତି ଲାଗୁଛି ଜାଣିବି ତୁ। ପାକୁଆ ଟିକେ, ପାକୁଆ, ମୋ ପାକୁଆ, ମୋ ପାକୁଆ, ମୋ ଭଳିଆ ଦିଶୁଛି କି ଅଲଗା ଦିଶୁଛି? ମୋ ମୁଣ୍ଡରେ କଳା ବାଳ ଅଛି, ତୋ ମୁଣ୍ଡରେ ଧଳା ବାଳ ଅଛି। ହେଁ? ଇଛେ ମୋର ମସଲା କଷା ମାଂସ ରାନ୍ଧବାର୍ ଲାଗି ଚିକେନ୍। ହେଇଗଲାନ ଅଛେ। ଗୋଟେ ଦେଇଦେମା ପାକଲ ଘାଣ୍ଟା। କେନ୍ତାରେ ଖାଇବୁ ଯେ ମାଘ? କଣ୍ଡେ। ଦିଅ, ଏଟା କୋନ୍ଟା ଗୁଟେ ଦିଅ। ଶମ୍ଭୁ କୋନ୍ ଖାଏବା, 30 ବାଲା। 20 ବାଲା ଗୁଟେ ଅଛେ। କାଣା ହେଇଯାଇଛି ଏଇଟା? ଖାଇ ବସିଛନ୍ ରେ ପିଲେ, ତଲ ବଲ। ଖାଇ ବସିଛନ୍। ମାଂସ ଦେମି ସଗୁନ୍, ଖାଇବୁ କେଁ? ଇହାଚିନ୍ ଆଜ୍ଞାଙ୍କୁ ଇଟା ନେଇ କରୁଛେଁ, କୁକୁର୍ ମାନଙ୍କୁ ଦେଇଦେବ ଯୋ ବୋଲଛେଁ, ଭୁକେ ସୁସେ ବିଚରେ ଥିବେ। ସାଧା ଦିନେ ତ ଆମର୍ ଛେଲ୍ ମାନକୁ ନି ହେବାର୍, ଆରୁ କେନେ ଇ ଚିକେନ୍ ଫିକେନ୍ ଦିନେ ନି ଖାଉନ୍ କିନି ଛେଲ୍ ମାନେ, ହେଥିର୍ ଲାଗି। ଏଟା ସବୁ ଖାଇ ସାଇଲେନ, ମୁଇଁ ଆର୍ ଶମ୍ଭୁ ଅଛୁଁ, ଶମ୍ଭୁ ଆର୍ ମୁଇଁ ଏଛେନ୍ ଖାଏମୁ। ଜରି ଆନ, ଭରିଦେମା। ଏଟା ଜରିଥି ଫିର୍ ଭରି ଦଉଛୁଁ। ଆଜ୍ଞା ନେଇଦେବେ, ନେଇ ଦେସିନ, ଭରି ଦିଅ ବୋଇଲେ କୁକୁର୍ ମାନକୁ। ଆର୍ ଫିକି ଦେବ ଯାହା ୱେଷ୍ଟ ହେବା ବାରିଆଡ଼େ, କେନେ ନେଇ ଦେଇକରି ଖାଇଲେ କେନ୍ କୁକୁର୍ ଗୁଟେ ଖାଏବା କି ତାର୍ ପେଟ୍ ହେଲେ ପୁରବା ବୋଲସି ମୁଇଁ। ଆର୍ ସାଧା ଦିନେ ତ ଆମର୍ ଛେଲ୍ ମାନେ ଖାଇଦେସନ୍। ଆର୍ ଶମ୍ଭୁ ଆର୍ ମୁଇଁ ନି ଖାଇବାର୍ ତାଏଲ୍। ଶମ୍ଭୁ ଏଟା ଶୁଇଥିଲା, ତାହାକେ ଉଠାଲି, ଉଠ୍ ଖାଏମା ନ, ଏମାନେ ଖାଇସାଇଲେନ ବଇନି। ବଇଲେ ଏଟା ସେ ଉଠଲା, ମୁହଁ ମୁହାଁ ଧୋଇଲା ଆର୍ ବସିଛେ। ଏଟା ଭାତ୍ ଆମରଟା ବାଢ଼ି ସାରଲିନ, ଖାଲି ଖାଇବାର ଅଛେ। ଏଟା ଶମ୍ଭୁ ମାନେ ଯେନ୍ ଆସିଛନ୍, ମୋର୍ ବନଜୁଆ ମାନେ ଯେନ୍, କାଣା କାଣା ଆନି ଦେଇଛନ୍। ଏଟା କାଣା ଝିଲପି ଅଛେ କାଁ ହେଲେ ହଏ। ଆର୍ ଏଟା ମିଠା, ଛେନା ଗଜା ବୋଲି ଲାଗୁଛେ। ହଁ, ଛେନା ଗଜା। ତାପରେ ଏ କଦଲୀ, ଆଉ ଏଟା ଗୁଟେ ନିନିର୍ ଲାଗି ପ୍ୟାଣ୍ଟ ସାର୍ଟ, ଲୁଙ୍ଗି, କରିଆ ଦୁଇ ଖଣ୍ଡ ବେଲେ ତିନ୍ ବାପୁର୍ ଲାଗି ଏଟା ହେଇଥିବା ନ। ଆରୁ ଓ ଶାଢ଼ୀଟେ ବି ଅଛେ ଏନେ, କେନ୍ତାଟା ଦେଖ। ଶାଢ଼ୀଟେ ବି ଭଲ୍ ଦିଶୁଛେ, ନୂଆ ଷ୍ଟାଇଲର ଭଲିଆ ଲାଗଲା ଟିକେ ଟିକେ। କେତେ ଜିନିଷ୍, ମୁଇଁ ତ ଏତେ ଖରାରେ ଆସବାର୍ ଦରକାର୍ ନାଇଁନ ବୋଲୁଥିନି। ହେଲେ ମାନେ ଆକ୍ଚୁଆଲି କାମ୍ ଘର୍ ଆସି ନି ପାରିକିନି, ମୋର୍ ବହେନ୍ ବଞ୍ଜୁଏ ଘରେ। ବେଲେ ସେ ମୋର୍ ଭଉଣୀ ଦିହି ଭଲ୍ ନି ଥାଇ, ପ୍ରେଗନେଣ୍ଟ ଥିଲେ ହେନ୍ତା ନି ଯନ୍ କିନି କାମ୍ ଘର୍ ମାନେ। ବେଲେ ଏଇଟା ତାରପରେ ଏଇଟା ଦେଖେଇ ହି ଆସିଛନ୍ ତାର୍ ମାନେ ଆମର୍ ନିକେ। ହେନ୍ତା ବୋଲସନ୍ ଆମର୍ ଆଡ଼େ, କାର୍ ଆଡ଼େ କାଣା ବୋଲସନ୍ ଯେ କହେବେ ଟିକେ। ଏଟା କେତେ ଜିନିଷ୍, ଫିର୍ ସିଙ୍ଗଡ଼ା ଆନି ଦେଇଥିଲେ ନିନି ମାନକୁ, ଖାଇଲେନ। ଚାଲିଛେ ମୋର୍ ବିରି ଚକେଲ୍ ବନା। ଶମ୍ଭୁ ଏଟା ଖାଉଛେ। ଶମ୍ଭୁ, ଭଲ୍ ଲାଗୁଛେ କେଁ ରେ? ଭଲ୍ ଲାଗୁଛେ ବୋଲଛେ। ଆର୍ ଚାରିଟା ଚକେଲ୍ ଖାଏଲାନ। ଆରୁ ଏଟା ଫିର୍ ମୁଇଁ ବନଉଛେଁ, ତାହେଲେ ବାଟବାର୍ ଅଛେ ତେ। ଖରା ମାସେ କାଣା ତେଲିଆଟା ବନେଇଦେମି ବେନି, ଖାଇବେ ଆର୍ ଇମାନେ ଫିର୍ ପଲାବେ, ରହ ବେଲେ ତ ନାଇଁ ବୋଲଛନ୍। ଏଥିର୍ ଲାଗି ଆମର୍ ସେ ନନୀ ରହେବା ବେଲେ ରହେବା, ରହେମି 10 ଦିନ ରହେମି ବଡ଼ମା ବୋଲଛି ତ କେନ୍ତା କରବା ଯେ। ଇଟା ମାନେ ଖାଲି ଚକେଲ୍ ନି ଖାଇନ, ଗେମ୍ ଖେଲଥି ମାତିଛନ୍। ଇଟା ନାଇଁ ଦେମା ଟିଫିନ୍ ବାପା ମାନକୁ। ଇଟା ଫିର୍ ଚାହା ବନା ହେଇଛେ, ନାଲି ଚାହା ପିଇମୁ ବୋଇଲେ ବନେଇ ଦେଇଛେଁ ଟିକେ। ଦୁଇ ଜଣ ପିଇବେ ପରେ, ବାପା ଆରୁ ସେ ଆମର୍ ବଞ୍ଜୁଏ। ମାଞ୍ଜିର୍ ଫୁରସତ୍ ନିନ ରେ ବୁଆ, ତାର୍ ମାମୁକେ ଚୁଟି ବାନ୍ଧି ଦେଇଛେ। ସଗୁନ୍ ଯେ ରାପି କୁରି ହେଇକରି ରଡ଼ି, ଆର୍ ଇଟା ମାନେ ସବୁ ଛିଦ୍ରା ଏନ୍ତା ହେଇଛନ୍, ତାର୍ ଜାଏତ୍ ଗତି ବୁଡ଼େଇ କରି। ସଗୁନ୍ ଇଆଡ଼େ ଦେଖୁନ୍, ରାପି କୁରି ହେଇକରି ମାନେ ପୁରା ରେଡ଼ି। ହଁ ରେ, ଫଟୋ ମାନେ। ଇଟା ସଗୁନ୍ ପ୍ୟାଣ୍ଟ ସାର୍ଟ ଆନିଥିଲା କେଁ ଯେ ରହେମି ବୋଲିକରି। ଆରୁ ଦିନେ ହେଲେ ରହିଥିତା। ରହ ରେ। ନି ରହିକରି ଛୁଆ ଲୋକ୍ ଯିମି, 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 ଯିମି। ଘାଏ ରହେମି, ଘାଏ ଯିମି, ଘାଏ 10 ଦିନ ରହେମି। କେତେ ଦିନ ରହେବୁ ନନୀ? ଦିନେ। ବା ଆସୁନ୍ ସାର୍, 10 ଦିନ ରହେମି ବୋଲୁଥିଲୁ। କେନା ପଜାରେ ବସଲେ ନୁହଁ ରେ। ଇ କାଁ କହୁଛି, ଡୁବଉଛେ ଏନ୍ତା କରି। ଡୁବାସି କେଁ? ଏଟା ଦେଖିକରି ଗୋଡ଼ି ନି। ଦେଖମି ବୋଲିକରି ସେଟା କେନ୍ କେନ୍ ଗାଁ କାଣା ବୋଲିକରି। ଆଗକେ ଦେଖମି ବୋଲି। ଆର୍ ଟିକେ କଣା ହେଇଯିବ। ଆଇନା ବି ହେଇଛେ। ଆମର୍ କୁନୁଆ ବାଲିକେ ତ ହେଟା ରହ ବଏଲୁ, ନାଇଁ ବଏଲେ, ପଲାଲେ। ଆରୁ ଯେ ସେ ନିନି ତ ଆମର୍ ରହେମି ବୋଲି କପଡ଼ା ଲତା ବି ଆନିଥିଲା, 10 ଦିନ ରହେମି ଗୋ ବଡ଼ମା ବୋଲୁଥିଲା, ଆସୁନ୍ ସାର୍। ଆରୁ ନି ରହି ପଲାଲା। କାଁ କର୍ମା, ଛୁଆ ଲୋକ୍ ହେନ୍ତା ଯେତେବେଲେ ଯେନ୍ତା। ହାଓ କରୁଛେ, ବାକି ରାଏତ୍ ହେଲେ ଶୀତ୍ କରୁଛେ ନି? ଶୀତ୍ କରୁଛେ କି ନି କହ ତ? ରାତି ତ ପଙ୍ଖା ବନ୍ଦ କଲୁଁ, ଆରାମେ ଶୁଇଲୁଁ ଆଜି, ଭଲ୍ ଲାଗୁଛେ। ମୁହଁ ମୁହାଁ ଟିକେ ଧୁଁ, କାଣା କାଣା କର୍ମା ଯେ ମତେ ଫୋନ୍ ମାନେ କରିଥିଲେ, ମିଟିଂ ମାନେ କରି ଯିବାର୍ ଲାଗି ଭଲିଆ ଲାଗୁଛେ ନ, ଯାହା ଲାଗୁଛେ ଯେ। ଯିମା କରି ମିଟିଂ କର୍ମା। ଆଇନା, ଆଇନା। ଏତ୍କି ବେଲ୍ ହେଲେ ବି କେତେ 6, କେତେ 5 ବାଜଲାନ ଭଲିଆ ଲାଗୁଛେ, 5:15 ଆଡ଼େ ହେବାନ, ହେଲେ ବି ପୁରା ହାଉ କରୁଛେ ପୁରା। ଏଟା ଗୁଟେ ଯେ। କେତେ ପାଖେ ଇଟା ବିଲେଇ ଗୁଟେ ବସିକରି ହାଡ଼୍ ଖାଉଛେ। ଡରବାର୍ ବି ନି। ଭୁକେ ଥିଲେ କାହାକେ କାଏଁ ଡର। କାମ୍ ଷ୍ଟାର୍ଟ ହେଲା ବେଲେ ସରବାର୍ ନାଁ ନିନ। ଆରୁ ଟାଇମ୍ କେତେ? ହଁ, 10 ବାଜିକରି 5 ମିନିଟ୍ ହେଲାନ। ମୋର୍ ନାକଟା ଟିକେ ଖୁଲି ହେଲା ଏନ୍ତା ଲାଗୁଥିଲା, ଏଇଠି କାମୁଡ଼ି କାମୁଡ଼ି ଦେଖୁଥିନି। ଆଉ ସୁନା ରେଟ୍ ଯେନ୍ ହେଲାନ ଯିବ, ଏଇଟା ଜିନିଷଟେ ବି ନସି ହଜିଗଲେ କେତେ ଟଙ୍କା ପଡ଼ବା। ଆର୍ ହେଟା ତ ଆମର୍ ଘରେ କୁନା ପାତି ଆଜ୍ ଦୁଇପହରେ ଶୁଇନିନ। ସକାଲୁ ହେଟା ଉଠନି, ଗାଧଲି, ଭାତ୍ ଦାଲ୍ ହେଇଗଲା, ମିଟିଂ ଗଲି, ମିଟିଂରୁ ଆଇଲି, ଫିର୍ ରନ୍ଧା ବଢ଼ା, ଫିର୍ ଖୁରିକିନା ମଜା ଘଷା, କପଡ଼ା ଲତା କଚା କୁନ୍ଦା, ସୁଖା ସୁଖି, ଟିଫିନ୍ ପତର୍ ବନାବୁନି, ଫିର୍ ରନ୍ଧା ବଢ଼ା। ହେଟା ତ ରାନ୍ଧି ରାନ୍ଧି କରି ଭିଡ଼ିଓ କଲେ ବେଲ୍ ହେଇଯାଏସି, ହେଥିର୍ଲାଗି ମୁଇଁ ରାନ୍ଧଲା ବେଲେ ଆର୍ ନି ଦେଖେଇନ। ଆର୍ ସେ ଫୋନ୍କେ ଛାଡ଼ି ଦେଇଥିବାର୍ ଛୁଆମାନେ ଫିର୍ ଭେଟି ନଉଥନ୍। ଆଏଜକା ସେ ଆମର୍ ନିନି ଆଇଥାଏ, ମୋର୍ ସେ ବହେନ୍ର ଝି, ଆରୁ ଆମର୍ ନନି ସାଙ୍ଗ୍ ହେଇଥନ୍ ବେଲେ ତ ନି କହନ, ଫୋନ୍ ମତେ ଦଉ ଏଖା ନି ଥାଇ ମୋର୍ ଫୋନ୍। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଭିଡ଼ିଓକେ ବିନା ସ୍କିପ୍ରେ ଦେଖବାର୍ ଲାଗି ଟିକେ ଚେଷ୍ଟା କରବେ। ଯାହା ବି ଚ୍ୟାନେଲ୍ରେ ଜୁଡ଼ିଛନ୍ ନୂଆ, ଯେନ୍ ପୁରୁଣା ସବସ୍କ୍ରାଇବର୍, ସେମାନଙ୍କୁ ବହୁତ ସାରା ଧନ୍ୟବାଦ। ବାପା। ବାପା, ସବକର୍ ବାପାର୍ କଥା କହୁଛେଁ ଇଟା। ବାପା ହଉ କି ମା ହଉ, ଭଲିଆ ଲାଗ୍ସି। ଦୁଇ ଜଣ ପୁରା ଦୁଇ ଛୁଆ ପିଲାର୍ ଲାଗି କିଏ ବି ବଡ଼୍ ନାଇଁସେ ଆର୍ କିଏ ବି ସାନ୍ ନାଇଁସେ। ଆର୍ ନିଜର୍ ଛୁଆର୍ ଲାଗି ଦୁଇ ଜଣ ଏକା ସମାନ୍ ତ୍ୟାଗ। ଆରୁ ଯଥାଶକ୍ତି ଯାହା ଯୁଗାବାର୍ କଥା ଯୁଗାବାର୍ ଲାଗି ଚେଷ୍ଟା କରସୁଁ। ଯେତେ ଅସୁବିଧା ତାଙ୍କର୍ ଦିହି ଯେତେ ବି ଖରାପ୍ ଥାଉ, ଝୋଉ ଖରାରେ ବି ପରିଶ୍ରମ ନିଜର୍ ଛୁଆ ପିଲାମାନଙ୍କୁ ଆର୍ ଟିକେ ଏନ୍ତା ଭଲ୍ କରି ରଖ୍ମି, ଖୁଆମି, ପିଆମି ବୋଲିକରି ନିଜେ ସେ ବ୍ଲଡ଼୍ ପ୍ରେସର୍ ବଢ଼ୁ, ସୁଗର୍ ବଢ଼ୁ କି ଜାଣା ହଉ, ହେତ୍କିକେ ଧ୍ୟାନ୍ ନାଇଁ। ପରେ କଷ୍ଟ୍ ପାଏବେ ସିନା ପଛେ, ବ୍ଲଡ଼୍ ପ୍ରେସର୍ ବଢ଼ଲା କି ସୁଗର୍ ବଢ଼ଲା ବେଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ବ୍ଲଗ୍ ଭିଡ଼ିଓ ଏତ୍କି ନ। ପଦେ ଥିଲା ମନ୍ ଭିତରେ, ଯେନ୍ଟା କି କହିଦେନି, ମନ୍ ବି ଟିକେ ହଲକା ହେଇଗଲା। ନୁ ଶୁଇମାନ ଟିକେ, ସେନ ଫିର୍ ଫୋନ୍ ଫୋନା ଟିକେ ଟାମଡ଼ି ହେବ, ଭିଡ଼ିଓ ଗୁଡ଼ା ଟିକେ ଏଡ଼ିଟିଂ କରବାକେ ପଡ଼ବା। ଏନେ ହେନେ ଫିର୍ ଲେଟ୍ ହେସି। ଏଟା ତ ମୋର୍ ଗୋଡ଼୍ ଫାଟୁଛେ ବହୁତ୍ ଯେ କାଣା ଦେମି ଏଟା ବୋଲଛେଁ। କ୍ରିମ୍ ଫ୍ରିମ୍ ମାନେ ଦଉଥିବ ବେଲେ ଛାଡୁଥିସି, କ୍ରିମ୍ଟା ଲଗଉଥିବ ବେଲେ ଛାଡୁଥିବ, ଫିର୍ ଯେନ୍ତା ସେନ୍ତା ହେନ୍ତା ବୋଲିକିରି କ୍ରିମ୍ଟେ ଆନିକରି ପଡ଼ିଛେ ମନେ। କେତେ କେଚକେଚା ରେ ମା ହଉଥିବ ମା କେଚକେଚା। କାଁ କର୍ମା ହେଲେ ଯେ, ବୁଢ଼ୀ ବୟସେ ଛାଲା ମାଲା ନି ହଉନ, ଯେନ୍ଟା ଯେତେ ଫାଟୁଛେ ଫାଟୁ, ଜାଣା ହଉଛେ ହଉଛେ। I don't care.